ଦେଖୁଛନ୍ ତ ଫ୍ରେଣ୍ଡ, ଏନ୍ତା କିଛି ଇଟା ପୁରା ଏତେ ପାଖେ ପାଖେ ଅଛେ ଯେ ଇଟା ସବୁ ଏଇକିନା ତୋଲି ନେଇ ଯାଉଛନ୍। ଏଥିରେ ଡେଲି ଇଲା ଗୁଟା ତୋଲି ନେଇଗଲେ ଇଟା। ଇଟା ସବୁ ଆମ୍ ଦେଖୁନ୍, ପୁରା ସବୁ ଏରିଆ ସାରା ହେଇଯାଇଛେ। ଇଟା କଲମି ଆମ୍, ଇଟା ଗଛ୍ ଇଟା ସବୁ ଯାକ ପୁରା ଇଟା ଆମ୍ ଅଛେ ନା। ଦେଖୁନ୍, ପୁରା ସବୁ ଇଟା ଆମ୍, ହେ ଭିତରେ ଭିତରେଟା ସବୁ ଅଛେ। ର ନା, ଟିକେ ଜୁମ୍ କରୁଛେଁ। ହ୍ୟାଲୋ ଗାଇସ୍, ତ ଭିଡ଼ିଓ ମାନେ ଟିକେ ନେଇ ହେଇପାରବାର୍ ଫ୍ରେଣ୍ଡସ୍, କାଣା କି ଭାରି ଖରା ହେଇଯାଉଛେ। ଯେତେ ଖରାରେ ଆଉ ନେଇ କହନା, ଘରେ ବି ରହି ନେଇ ହେବାର୍, ଲାଇନ୍ ଫାଇନ୍ ଯାହା ଅପ୍ ଡାଉନ୍ ହେଇଯାଉଛେ, ମୁଡ୍ ଖରାପ। ତ ଫ୍ରେଣ୍ଡସ୍, ଆଉ କାଣା କରାଯିବା? ତ ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲରେ ଥିବେ। ବାକି ଖରା ଟାଇମ୍ ଜାନିଛନ୍ ତ, ଭଲରେ ଥିବେ, ଯେନ୍ତା କଲେ ବି ଆଡ଼ଜଷ୍ଟ କରବାକେ ପଡ଼ବା। ତ ଫ୍ରେଣ୍ଡସ୍, କାଣା କି ଖରା ଯେନ୍ ମାତ୍ରାରେ ହଉଛେ ଯେ ଆଉ ନେଇ କହନା, ଘରେ ବି ରହି ନେଇ ହେବାର୍। ତ ସେଥିର୍ କାଜେ ମୁଇଁ ଭାବଲି ଆମର୍ ଫାର୍ମ ହାଉସ୍କେ ପଲେଇ ଆଇଛେଁ। କାଏଁ ଯେ ଫାର୍ମ ହାଉସ୍ରେ ଆମ୍ ଗଛ୍ ମାନେ ବି ଅଛେ, ବାକି ମସ୍ତ ଥଣ୍ଡା ଅଛେ। ତ ଦେଖୁଛନ୍ ତ, ପଛଆଡ଼େ ବି ଦେଖି ପାରୁଥିବେ, ମୁଇଁ ଆପଣଙ୍କୁ ଦେଖାବି। ବାକି ମସ୍ତ ଲାଗୁଛେ। ତ ଇନ ଆଇକିନା ବସଲେ ପୁରା କୁଲ୍ ନା ହେଲା। ଆଉ ଗୁଟେ କାଣା କି ଫ୍ରେଣ୍ଡ, ଆମ୍ ଯେନ୍ତା ଆସିଛେ, ଆମ୍କେ ଯେନ୍ ମାତ୍ରାରେ ଚୋରଉଛନ୍ ଯେ ନେଇ କହନା, ଏତ୍କି ବେଲେ ଟିକେ ହେଇକିନା ଜଗିଦେଲେ ଆଉ କିଏ ନେଇ ଆସନ୍ ନା, ପୁରା ବହୁତ ଆମ୍ ଚୋରେଇକିନା ନେଇଗଲେ ନା। ଆଉ କାଣା କରେ, ଏଥର ଡେଲି ଡେଲି ଜଗା ହଉଛେ, ଆଉ ଡେଲି ଆଇସିକିନା ବସବାଟା, ଆଉ ନେଲେ ତ ଆଉ ରଖି ନେଇ ଦିଅନ୍ ନା ପୁରା। ତ ଫ୍ରେଣ୍ଡସ୍, କାଣା କର୍ମା, ମୁଇଁ ଟିକେ ଦେଖାବି ଆପଣମାନକେ ଆମ୍ ଗଛରେ ଆମ୍ କେନ୍ତା ଫଲିଛେ ଯେ। ତ ଫ୍ରେଣ୍ଡସ୍, ମୁଇଁ ଭୋଜରା ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଗୋଟେ ନୂଆ ବ୍ଲଗ୍ରେ। ତ ଚାଲନ୍, ମୁଇଁ ଦେଖଉଛେ ଏରିଆ ଟିକେ। ଇସ୍ ମୋର୍ ସାଙ୍ଗେ ଛୋଟୁ ହେଇଛେ, ଛୋଟୁ ଲାଲ। ହାଏ କରିଦେ ରେ। ହାଏ। ଏ ଦେଖ ଛୋଟୁ ଲାଲ। ତାପରେ ଦେଖୁଛ, ଆମ୍ ମାନେ ଏଟା ଲାବଡ଼ ମାରିକିନା ଫଟେଇ ଦେଇଛନ୍, ପଡ଼ିଥିଲା ତ। ବାକି ଏରିଆ ଏନ୍ତା ଦେଖୁଛନ୍ ତ, ଏନ୍ତା କିଛି ମସ୍ତ ଥଣ୍ଡା ଅଛେ ନା, ପୁରା ଏନ୍ତା ଥଣ୍ଡା ଲାଗୁଛେ ଯେ ନେ କହନା, ପୁରା ସଲିଡ୍ ଜାଗା। ଆଉ ବସବାକେ ବି ମସ୍ତ ହେଇଛେ। ଦେଖୁଛନ୍, ଆମ୍ ମାନେ ଏଡ଼େ ବଡ଼ ବଡ଼ ହେଇଗଲା ନା, ଏଇଟା ସବୁ ଗଛରେ ଆମ୍ ଅଛେ। ର ଦେଖୁଛେ, ମାନେ ହର୍ ଗଛରେ ପୁରା ଆମ୍। କାଏଁ ଯେ ଗଲା ବର୍ଷ ଫ୍ରେଣ୍ଡସ୍ ଆମ୍ ଆର୍ ନେଇ ଆସିଥିଲେ, ଦେଖୁଛନ୍ ତ, ଦେଖି ପାରୁଥିବେ, ପୁରା ଏନ୍ତା ହିସାବ ଆମ୍ ହେଇଛେ ଯେ ମୁଡ୍ ଖରାପ, ବୁଝଲେ। ଏଇଟା ସବୁ ଗଛରେ ଅଛି, ଏଥିରେ ପତର ଅଧା ନେଇ ନା, ବୁଝଲେ ତ। ଚାଲନ୍ ଛୋଟୁ ଚାଲ। ତ ଦେଖୁଛନ୍, ଏଇଟା ସବୁରେ ହେଇଛେ। କାଏଁ ଯେ ଗଲା ବର୍ଷ ଫ୍ରେଣ୍ଡସ୍ ପୁରା ନୀଲ୍ ହେଇଯାଇଥିଲା ଆମ୍, ଟୋଟାଲ ଆମ୍ ଆମକେ ଘିନିକିନା ଖାଇବାକେ ପଡ଼ିଥିଲା। ତ ଇ ବର୍ଷ ବି ବହୁତ ହେଇଥିଲା, କାଏଁ ଯେ ମଝିରେ ଯେନ୍ କ୍ଲାଇମେଟ୍ ଚେଞ୍ଜ ହେଲା କେ ଝଡ଼ିଗଲା। ତ ଦେଖୁଛନ୍, ଇଟା ଇ ତଲେ ତଲେ ଇଟା ସବୁ ତୋଲି ନେଇ ଯାଉଛନ୍ ନା, ଇଟା ଗଛ ସାରା ଅଛେ, ଆପଣମାନେ ଦେଖିପାରୁଛନ୍ କେନ୍ତା ଯେ ପୁରା ଏରିଆ ସବୁ ଆମ୍ ଅଛେ ନା, ଦେଖୁଛନ୍ ପୁରା ସବୁ ଏରିଆ। ତ ଫିଲହାଲ ଏରିଆ ଟିକେ ଦେଖେଇ ଦଉଛେଁ। ଧାନ୍ ବି ମସ୍ତ ହେଇଛେ ଫ୍ରେଣ୍ଡ, ଦେଖୁଛନ୍ ତ, ସଲିଡ୍ ହେଇଛେ ନା ଇ ବର୍ଷ। ବାକି ସଲିଡ୍ ହେଇଛେ ବେଲେ କାଁ କରବେ, ସେ ଗଣ୍ଠି ପୋକ୍ ଖାଇ ଦଉଛେ, ଦେଖୁଛନ୍ ତ। ଇଆଡ଼େ ଦେଖି ପାରୁଥିବେ, ପୁରା ହ୍ୱାଇଟ୍ ହ୍ୱାଇଟ୍ ହେଇଯାଉଛେ, ଏଇଟା ସବୁ ଗଣ୍ଠି ପୋକ୍ ମାନେ ଲାଗି ଯାଉଛେ। ବାକି ଏନ୍ତା କିଛି ଅଛେ ବଲନୁ। ତ ଏରିଆ ସବୁ କେତେ ଫ୍ରେଣ୍ଡସ୍, ଏରିଆ ଯେନ୍ତା ଅଛେ ଆମ୍ ଗଛ ଯେ କାଣା କହେବେ ଆଉ। ଚାଲନ୍ ଆଉ ଦେଖଉଛେ, ଖାଲି ଆମ୍ ନା କିଛି ନାଇଁ। ଚାଲ ରେ ଛୋଟୁ ଆ, ଆ। ବାକି ଭଲ୍ ଲାଗୁଛେ ଫ୍ରେଣ୍ଡସ୍ ସେନ, ବୁଝଲେ ତ, ନେଚୁରାଲ ନା ଯେତ୍କି ଜାଣା ହେଲେ ବି। ତ ଫିଲହାଲ ସେଥିର୍ କାଜେ ଭାବଲି ଯେ ଚାଲନ୍ ସିଧା ଯାଇକିନା ଫାର୍ମ ହାଉସ୍ରେ ବସମା। ଘର୍ ବି ଉଧରି ଗଲା, ଘର୍ ବି ଥିଲା ନା। ତ ଫିଲହାଲ ଆଉ କାଣା କର୍ମା, ଦେଖନ୍, ଏଇଟା ବି ଆମ୍ ସବୁ ଦେଖିପାରୁଛନ୍ କେନ୍ତା ଯେ, ଦେଖୁଛନ୍ ତ, ରହନ୍ ଜୁମ୍ କରୁଛେଁ ଟିକେ। ଦେଖୁଛନ୍, ପୁରା ଏନ୍ତା ସବୁ ଏରିଆରେ ଏଇଟା ସବୁ ଯାକ ଆମ୍ ହେଇଛେ ନା, ଏଇଟା ପୁରା ଏଇଟା ସବୁ ଆମ୍ ଦେଖୁଛନ୍ ତ। ଜଣା ନାଇଁ ପଡୁଥିବା ଫ୍ରେଣ୍ଡସ୍, ଜଣା ପଡବା ଯେ ଟେନସନ୍ ନାଇଁ, ରୁହନ୍। ତ ଚାଲ ଛୁଟୁଆ। ତ ଏତେ ଆମ୍ ଦେଖୁନ୍, ଏଇଟା ଗୋଟେ ଆମ୍ବ ମସ୍ତ ହେଇଛେ, ଦେଖୁଛନ୍ ତ। ଏଇଟା ଗୋଟେ ଛୋଟଟା କୁହି ଗଲା, ଏଇଟା ମସ୍ତ ହେଇଛେ। ଦେଖୁନ୍, ଏଇଟା ସବୁ ଯାକ ବାଇଗଣ ଫୁଲି ଆମ୍ ନା ଫ୍ରେଣ୍ଡ, ଦେଖୁଛନ୍ ତ, ଏଇଟା ସବୁ ଯାକ ବାଇଗଣ ଫୁଲି ଆମ୍ ହେଇଛେ। ଚୁଆନେ ବି ପାଣି ଅଛେ, ବାକି ମାଛ୍ ନେଇ ନା, ମାଛ୍ ମରିଗଲା। କିଏ ବିଷ ଦେଇଦେଲା ଯେ ମରିଗଲା ମାଛ୍, ଦେଖୁଛନ୍। ଆମ୍ ଏଇଟା ଏନ୍ତା ତଲେ ତଲେ ସବୁ ପୁରା ଛେଇଁ ହେଇଯାଇଛେ ନା ଏଇଟା। ତ ଏନ୍ତା କିଛି, ବାକି ଆଜିର୍ ପାଗ୍ ବି ମସ୍ତ ଅଛେ ଫ୍ରେଣ୍ଡସ୍, ହେଲା। ଏ ବାପରେ, ତୋଲି ନି ଗଲେ ନା, ଇଆଡ଼େଟା ସବୁ ତୋଲି ନି ଗଲେ, ଦେଖୁଛନ୍ ତ ଫ୍ରେଣ୍ଡ। ଏନ୍ତା କିଛି ଏଇଟା ପୁରା ଏତେ ପାଖେ ପାଖେ ଅଛେ ଯେ ଏଇଟା ସବୁ ଏଇକିନା ତୋଲି ନି ଯାଉଛନ୍। ଏଥର ଡେଲି ଇଲାଟା ତୋଲି ନି ଗଲେ ଏଇଟା। ଏଇଟା ସବୁ ଆମ୍ ଦେଖୁନ୍, ପୁରା ସବୁ ଏରିଆ ସାରା ହେଇଯାଇଛେ। ଏଇଟା କଲମି ଆମ୍, ଏଇଟା ଗଛ ଏଇଟା ସବୁ ଯାକ ପୁରା ଏଇଟା ଆମ୍ ଅଛେ ନା, ଦେଖୁନ୍। ପୁରା ସବୁ ଏଇଟା ଆମ୍, ହେ ଭିତରେ ଭିତରେଟା ସବୁ ଅଛେ। ର ନା, ଟିକେ ଜୁମ୍ କରୁଛେଁ। ଦେଖିପାରୁଥିବେ, ଏଇଟା ସବୁ ଆମ୍ ଅଛେ ନା, ଏଇଟା ସବୁ ଗଛରେ ଆମ୍ ଅଛେ ଏଇ ବର୍ଷେ। ବାକି କାଁ କରବେ, ନେଇ ଜଗଲେ ଏଇଟା ସବୁ ତୁଲି ତୁଲା ନେଇ ଯାଉଛନ୍ ଯେ ମୁଡ୍ ଖରାପ ହେଇଯାଉଛେ ନା। ଦେଖୁନ୍, ଏଇଟା ସବୁ ଏରିଆ, ଯେନ୍ ଏରିଆ ଦେଖିବେ ଖାଲି ଆମ୍ର ଅଭାବ ନାଇଁ ବର୍ଷେ। ଜବରଦସ୍ତ ହେଇଛେ ଆମ୍। ତ ଚଲନ୍, ଆଉ ଟିକେ ଦେଖଉଛେଁ। ଇ ପଣସ ଗଛ ଥିଲା ଏ ଭିତରେ, ଗଲା ବର୍ଷେ ମୁଇଁ ଆପଣଙ୍କୁ ଦେଖିଥିଲି, ଇ ବର୍ଷେ ପଣସ ଗଛରେ ଗୋଟେ ବି ପଣସ ନାଇଁ ଆସି। ଯେନ୍ଟାକି ଆମର୍ ଘର୍ ଲଗେ ଅଛେ, ସେ ଘର୍ ଲଗର ଗଛରେ ଏକା ପଣସ ଆସିଛେ। ଆଉ ଇନର୍ ଦୁଇଟା ଗଛ ଅଛେ, ଦୁଇଟା ଗଛ ପୁରା ନି ହେଇଗଲା। ଗୁଟେ ଗଛରେ ଅଛେ ଯେ ଦୁଇ ତିନିଟା ଅଛେ, ଜାଦା ନାଇଁ ନା। ତ ଇଆଡ଼େ ଦେଖୁନ୍ କାଜୁ, କାଜୁ ଖାଇବୁ କି ରେ ଛୋଟୁ ଲାଲ? ପାଚିଛେ। ଚାଲ୍, ଚାଲ୍, ଖାଇବୁ କି? ହେ ଦେଖ, ତୁଲବୁ ବୋଲ ଦେଖ। ଓ, ଦେଖ, ତୁଲବୁ, ହେ ଦେଖ, ହେ ଦେଖ, ପାଚିଛେ ନା ରେ। ମସ୍ତ ହେଇଛେ, ଦେଖୁନ୍ ଫ୍ରେଣ୍ଡ। କାଜୁ ବି ମସ୍ତ ଅଛେ, ବାକି ଦୁଇ ଚାରିଟା ଗଛ ଲଗେଇଥିନୁ ବଲନୁ, ତ ବାକି କାଟି କୁଟା ଦିଆଗଲା। ହେଦେ ଛୋଟୁ, ହେଦେ, ହେଟା ପକା ବୋଲି ପଡ଼ବା, ହେଦେ, ଏଦେ ଗୁଟେ, ଦୁଇଟା, ଏଇଟା ଗୁଟେ। ଧର, କାଣା ଆନୁ? ପଡ଼ବା ନା? ଏ ଦେଖ, ଦେଖୁନ୍ ଫ୍ରେଣ୍ଡ, ଏଦେ ଇଲା ମସ୍ତ ହେଇଛେ, ଦେଖୁନ୍ ଏଇଟା। ଓହୋ, ରେ ଗାଗରେ ପଡୁଛେ। ଦୁଇଟା ତୁଲ ବୋଇଲେ ଭଲ୍ ଲାଗ୍ବା, ଖାଏମା। ହଁ। ଭଲ୍ ହେଇଛେ ନା? ଉପରେ ଅଛେ, ଧୁନାଲେ ପଡ଼ବା କି ଚୁଆଁ ନେ ପଡ଼ିଯିବା। ଚାଲ ଗାଇଜ, ଆଉ ଟିକେ ଦେଖ, ଚାଲ। ଚାଲ। ତ ଗାଇଜ, ଏନ୍ତା କିଛି ବାକି ମସ୍ତ ହେଇଛେ ନା ବଲନୁ। ତ ଦେଖୁଛନ୍, ଇନ ଦେଖୁନ୍, ଇଟା ଦୁଇ ତିନିଟା ପଣସ ହେଇଛେ, ଆଉ ନାଇଁ ଆସିଲା ନା, ଇଟା ଛୋଟ ଛୋଟ ହେଇଯାଇଛେ ଦେଖୁନ୍ ଇ ଗଛ୍ ନେ। ବାକି ଇ ବର୍ଷେ ପଣସର ବି ପ୍ରୋବ୍ଲେମ୍ ନି ବଲନୁ, ଘରର୍ ଗଛରେ ପୁରା ଆଭେଲେବୁଲ୍ ଅଛେ। ତ ଛୋଟୁ, ଶାଗ୍ ଟିକେ ତୁଲମା କିରେ? ଓକେ ଫ୍ରେଣ୍ଡସ୍, ଇଟା କୁଲେର୍ ଶାଗ୍ ବଲନୁ, କୁଲେର୍ ଶାଗ୍ ଟିକେ ତୁଲି ଦେସୁଁ, ତାପରେ ଆମ୍ ଟିକେ ଖାଏମା, ହେଲା। ତ ଚାଲ ନା, ପହେଲା ତୁଲୁଁ ଇଟାକେ। ତ ଗାଇଜ୍, ସରିଗଲା ଇଟା। ଶାଗ୍ ଟିକେ ତୁଲି ଦେଲି ବନୁ, ଏତ୍କି ତୁଲି, ଆର୍ ଜାଦା ନାଇଁ ତୁଲି ପାରନୁ, ଖରା ହଉଛେ। ତ ଫିଲହାଲ ଦେଖୁଛନ୍, ଏନ୍ତା ଅଛେ ଇଟା, ସବୁ ଏରିଆ ଇଟା ଆମର ମାହୋଲ ନା। ଇ ପଣସ ଗଛରେ ଗୁଟେ ବି ନାଇଁ ଆସେ, ବାକି ଗୁଟେ ଆଇଛେ, ତଲେ ଦେଖୁଛନ୍ ତ, ବୁନ୍ ତଲେ ପଲିଛେ ଗୁଟେ, ସିରିଫ ଗୁଟେ ଗଛ୍ କେ ମନ ଦୁଃଖ କରାବି ବୋଲିକିନା ଗୁଟେ କେ ଆଇଛେ। ଦେଖ, କାଣା କରବେ ଆଉ କହନ୍। ଚାଲନ୍ ଏବେ ଗୁଟେ କାମ କର୍ମା, ଠିକ୍ ଅଛି, ଚାଲ ରେ। ଆମ୍ ଗୁଟେ ଖାଇଦେମା, ଆଇଛେ ନା ମାନେ ପଲାମା। ଆମ୍ ଖାମୁ କି ନାଇଁ ଖୋକି ପଲାମା ନା? ଖାଇମୁ। ହଁ? ଖାଇମୁ କାଁ? ଚାଲ। କଲମିଟା ତୁଲୁ ହେଲା। ଏନ୍ତା ହେଲେ ଇଟା ତୁଲୁ। ଇଟା ତୁଲ। ଇଟା ଚକ୍, ଇଟା ଚକ୍। ହେ ଦେ, ହେ ଲୋକ ଅଛି, ହେ ଦେ, ହେ ଦେ, ହେ ଦେ, ହେଟା ଗୋଟେ ତୁଲ। ହେ ଦେଖା। ହେ ତଲେ ତୁଲି ଆନ୍ ଦୁଇଟା, ସାଇଜଟା ଦୁଇଟା ତୁଲ। ହେ ତଲେ ଅଛି ଦେଖ। ଇଟା ନାଇଁ ଦେଖବାର୍ କି ତୋର୍ ମୁଡ୍ ଉପରେ? ହଁ, ହେଟା ଗୋଟେ ତୁଲ, ଆର୍ ଗୋଟେ ତୁଲ, କେନ୍ଟା ଗୋଟେ ତୁଲ। ତୁଲ। ତୁଲ ଗା। ଆମ୍ ଗୋଟେ ତୁଲି ନାଇଁ ପାରବା ବାବୁ ସେ। ହଁ। ଆନ୍, ହେଟା ଗୋଟେ ଆନ୍। ବାସ୍। ହେଟା ତଲେ ଗୋଟେ ପଡ଼ି ଯାଇଛେ, ତଲେ ଫଲିଛେ ହେଟା। ଗଛ୍ ନେ ଫଲିଛେ ନାଇଁ କେଁ? ତ ଅଜୀବ ସେ ଫ୍ରେଣ୍ଡ ଦେଖୁନ୍, କେନ୍ତା ଲଗେ ଜାଗାରେ ଫଲିଛେ ଆମ୍ ଗୋଟେ ଦେଖୁନ୍। ଦେଖୁଛନ୍ ତ ପୁରା ବୁନ୍ ତଲେ ଫଲିଛେ। ଅଜୁବା ଏଇଟା, ବୁନ୍ ତଲେ ମନ୍ଥି ଫଲିଛେ। ପଣସ ବି ଏନା ବୁନ୍ ତଲେ ଗୋଟେ ଫଲିଛେ, ଏଇଟା ବି ଫଲିଛେ। ତ ଚାଲନ୍ ଯୁ, ପହଲା ନୁନ୍ ମରିଚ ଟିକେ ଆନିଛେ, ନୁନ୍ ମରିଚ ଟିକେ ରେଡ଼ି କରୁନ୍ ତାହେଲେ। ଚାଲନ୍। ଝାଲ ମୁଡ଼ି ଯେନ୍ତା ଫୁଟି ଯାଉଛି ଯେ ମୁଡ୍ ଖରାପ। ଡାଲ ମଦିନେ ଡାଲ। ଜରି ସଙ୍ଗେ ଡାଲବୁ ନାକି? ଜରି ସଙ୍ଗେ ଥୋନା, ଜରି ସଙ୍ଗେ ଥୋନା। ତ ଇଟା ଦେଖୁଛନ୍ ଗାଇଜ୍, ଇଟା ମରିଚ ଅନା ହେଇଛେ, ପତର ଅନା ହେଇଛେ, ଧନିଆ ପତର ବନାମୁ। ଧନିଆ, ଏଟାକେ ରେଡ଼ି କରସନ୍ ତ ଫ୍ରେଣ୍ଡ, ହେଲା। ତ ଗାଇଜ୍ ଦେଖୁଛନ୍ ତ ଏନ୍ତା କିନା ଦେଶିଆ ନୁନ୍ ଯୋଗାଡ଼ ଇଟା। ଦେଶୀ ନେ ବନା ଯାଉଛି ଇଟା। ଦେଶିଆ ଯୋଗାଡ଼। ବନ୍ଦ କରିଥା, ମଦିଟା ମାରି ଦେଇଥା। ମାର। ଠିକ୍ ନା? ଆନ୍ ଦେଖା, ଇନ ଦେଖା। ଓ, ଠିକ୍ ହେବା ନା? ଆଉ ଟିକେ କରବାକ୍ ପଡ଼ବା। ଟିକେ କରବାକ୍ ପଡ଼ବା। ବନ୍ଦ କର। ବନ୍ଦ କର ଟିକେ। ରେଡ଼ି ଗାଇସ୍, ଦେଖୁଛନ୍ ତ, ମସ୍ତ ହେଇଛେ ନା, ହେଲା। ବାଃ, ଦାଁତ କଟିଯିବା। ଛୁରୀ ଆଣିଥିଲି ତ ଟାକ୍ ହେଇଗଲା ନା। ସରି, ସରି। ବନ୍ଦ କରମା। ଗାଇସ୍, ଆମ୍ ଖାନା ଖୁନି ସରିଗଲା ବଲନୁ, କ୍ୟା କରବ, ଖରା ଯେନ୍ତା ହଉଛି ଯେ ନାଇଁ କହନା। ବର୍ତ୍ତମାନ ଟାଇମ୍ ହେଇଗଲା ନା, 1 ବାଜିଗଲା ନା, ତ ଫିଲହାଲ ଖାନା ବି ନାଇଁ ଖାଇବାର୍। ତ ଇନୁ ସେ କେନ୍ତା କନ୍ତରୁଛେ ତାଇ ଆମେ ଦେଖୁଛେ, ଚୁନ୍ ଚୁନା ଜଲିଗଲା ବା, ଯେନ୍ତା ମରିଚ୍, ଖୋବ୍ ମରିଚ୍ ଦେଇଦେନୁ, ଆର୍ ନାଇଁ ଖାଇ ହେଲା ନା। ତ ଫିଲହାଲ ବି ଇନୁ ସିଧା ଘରକେ ପଲାବାର ଅଛି ନା ଫ୍ରେଣ୍ଡ, ଖାନା ଖୁନି ଖାଇ ଦେଇକିନା ମସ୍ତ ଶୋଇ ଦେଇଥିବାରଟା, ଆର୍ ପୁରା 6 ବାଜଲା ବେଲେ ହେବାର୍ ନାଇଁ ଇନକେ ଆରେ, ନେଲେ ନାଇଁ କାମ ଦିଏ ନା। ତ ଫିଲହାଲ ଆମର ଇ ଫାର୍ମ ହାଉସ୍‌ର ଛୋଟିଆ ବ୍ଲଗ୍ ଏତ୍କି ଏକା ଥିଲା ଫ୍ରେଣ୍ଡସ୍। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ତ ଫ୍ରେଣ୍ଡସ୍, ଭିଡ଼ିଓକେ ଇନ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓରେ ଦେଖା ହବା, ତବ ତକ୍ ବାଏ ବାଏ ଫ୍ରେଣ୍ଡସ୍।